ଇଟା ଥିଲା ସେ ଦିନର୍ କଥା, ଯେନ୍ ଦିନେ ମୁଇଁ ପହେଲା କରି ଭିଡିଓ ବନେଇଥିନି। ଗଁଲି ଗାଁରୁ ପହେଲା କରି ଗୁଟେ ଟୁକି ଲୋକ୍, ସେଟା ବି ମୋବାଇଲ ଧରବାଟା ବହୁତ ମୁସ୍କିଲ ଏ। ସେ ଲୋକଟା ଯଦି ଭିଡିଓ ବନଉଛେ ଆର୍ ସେ ଭିଡିଓ ଗୁଟେ ଯଦି ଭାଇରାଲ ହେଇଛେ, ତ କେତେ ଲୋକର୍ କେତେ କଥା ଶୁନବାର୍ ଲାଗି ପଡ଼ସି, ଆପଣମାନେ କାଣା ଜାନିଛନ୍? ତ ସେ ଦିନେ ଯଦି ସେ କଥା ମାନକେ ମୁଇଁ ଶୁନିକରି ଇଗ୍ନୋର ନାଇଁ କରିଥିତି, ସାୟଦ୍ ଆଏଜ୍ ଇ ଜିନିଷଟା ମୋର୍ ପାଖେ ନାଇଁ ଥିତା। ଆରୁ ଯାହା ବି ମୁଇଁ କରିଛେଁ, ମୁଇଁ ଗୁଟେ ଭିଡିଓ ବନାମି, ସବୁ ଜିନିଷଟା ଆପଣମାନକୁ ଡିଟେଲ୍ସରେ ଭଲ୍ କରି ବତାମି। ତ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ମୋର୍ ସୁନ୍ଦରା ସୁନ୍ଦରୀ ଭାଇ ବହେନ୍ ମାନେ? ତ ଚାଲନ୍ ଫେର୍ ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଭାବୁଛେଁ ଟେଲର ମସିନ୍କେ ଇ ପାଖେ ରଖ୍ମି, ଝରକା ବାଟୁ ଉକିଆ ବି ଆସୁଛେ, ଲାଇଟ୍ ବି ଭଲ୍ ଆସୁଛେ, ବେଲକେ ଇନିକେ ହିଁ ବସିକରି ଟେଲରିଂ କର୍ମି। ପହେଲା କଥା ତ ମୁଇଁ ଶିଖବାର୍ ନାଇଁ ତାଲି, ତ ଶିଖବାର୍ ଅଛେ ମତେ। ସେ ସାଙ୍ଗେ କିନି ଆୟୁ ବି କହୁଛେ, ମତେ ବି ଶିଖାବୁ ଗୋ ମା ବଲିକରି। ତ ସବକେ ଶିଖାମି, ଖାଲି ତୁଇ ବୋଲି କାଣା? ତ ହେଇ ଜିନିଷଟା ମୁଇଁ କହୁଥିଲି। ତ ଯେତେବେଲକେ ମୁଇଁ ପହେଲା କରି ଭିଡିଓ ବନେଇଥିଲି, ଆରୁ ସେତେବେଲକେ ମତେ କିଏ ସପୋର୍ଟ ନାଇଁ କରୁଥିଲେ। ମୋର୍ ପତିଦେବ ବି ମତେ 2-3 ମାସ ତକ୍ ସପୋର୍ଟ କଲେ। ତାରପରେ ଯେତେବେଲେ କିଛି ନାଇଁ ହେଲା, ସେମାନେ ବି ଛାଡ଼ିଦେଲେ। ଯଦି ମୁଇଁ ସେଦିନେ ଲୋକର୍ କଥାକେ ଶୁନିକରି ଇଗ୍ନୋର ନାଇଁ କରିଥିତି, ଆଏଜକା ଡେଟ୍ରେ ସାୟଦ୍ ଇ ଜିନିଷଟା ମୋର୍ ପାଖେ ନାଇଁ ଥିତା। ତ କାହାର୍ ଏହସାନ୍ର ମୋହତାଜ ନାଇଁ ହେତି। ଯେନ୍ ଲୋକଟା ତମର୍ ଉପରେ ଯଦି 5 ଟଙ୍କା ଖର୍ଚ୍ଚା କରି କରି ଦୁଇ ପହରର୍ ତମକେ ଭାତ୍ ପଖାଲ୍ ଦେଇକରି ଯଦି ତମକେ ଏହସାନ୍ ଯତଉଛେ ଯେ ମୁଇଁ ତୋର୍ ଉପରେ ଖର୍ଚ୍ଚା କରୁଛେଁ, ତୋର୍ତେ ମୁଇଁ ଖୁଅଉଛେଁ, ମୋର୍ ଘରେ ରଖିଛେଁ ବଲିକରି, ସେ ଏହସାନ୍ କିନି ମତେ ଜରୁରତ୍ ନାଇଁ ରେ ଭାଇ। ତ ମୁଇଁ ବି ଠାନି ପକାଲି, ମତେ ରିଚାର୍ଜ କରବାର୍ ଲାଗି ଟଙ୍କା ଗୁଟେ ନାଇଁ ମିଲୁଛେ, ତ ମୁଇଁ ବି ଦେଖବ ଲୋକର୍ନୁ ମାଙ୍ଗି ମାଙ୍ଗି ରିଚାର୍ଜ କରିକିରି ଆଏଜକା ଡେଟ୍ରେ ମୁଇଁ କାଣା ନାଇଁ କରିଛେଁ। ସବୁ କିଛି ସମ୍ଭବ ଏ, ଯଦି ନିଜର୍ ଭିତରେ ହିମ୍ମତ ଅଛି ବେଲେ। ଫ୍ରେଣ୍ଡସ୍, ଆଏଜ୍ କିନି ମହାଲୟା ବୋଲସନ୍ ସାୟଦ୍, ବେଲ୍ କାଟସନ୍ ଯେନ୍ ଟୁକିଲ୍ ମାନେ। ତ ଆଜି ବେଲ୍ କାଢ଼ି ଯାଉଛନ୍, ତ ବେଙ୍ଗ ଟିକା ବୋଲସନ୍, ଆଜକେ ଗାଧି ଯିମା ଗୋ ବହୁ, ତମେ ଗଲେ ଭଲ୍ ଲାଗ୍ସି। ତୁମର୍ କୁଲେ ବସିକରି ଗାଧବ, ମୁଇଁ ଘରେ ଗାଧମି, ତମେ ତ କେତେବେଲେ ଯିବ କେନ୍ ଜାନିଛେ। ତ ନାଇଁ ଗାଧି ନାଇଁ ପାଧି କରି ତମେ ଉପାସ କରୁଛ କାଁ ବୋଲଛେ ମୁଇଁ ଯେ, ହଏ ବୋଲଛନ୍। ତ ଏଛନ୍ 10 ବଜେ ସାୟଦ୍ ଗାଧି ଯିବେ। ବେଲ୍ କାଢ଼ଲା ଦିନେ ଟିକେ ଜଲ୍ଦି ଗାଧି ଯାଏସନ୍ ବଲ ତ। ତାପରେ ମତେ କିନି ଜଣେ କମେଣ୍ଟ କରିଥିଲେ, ଦିଦି, ତମର ଲଭ୍ ଷ୍ଟୋରି ଭିଡିଓ ଟିକେ କହେବ ବୋଲିକରି। ତ ପହଲା କଥା, ଲଭ୍ ଷ୍ଟୋରି ଭିଡିଓ ମୁଇଁ ଅଲରେଡ଼ି ଅପଲୋଡ଼ କରିସାରିଛେଁ। ଆର୍ ସେକେଣ୍ଡ କଥା ହେଲା ଯେ ଯେନ୍ଟା ତମ ଜୀବନେ ହାଦସା ହେଇଥିସି କିନି, ବାର ବାର ସେଟାକେ ସୋର୍ କରା ନାଇଁ ଯାଏ। ଆରୁ ମୁଇଁ ବି ବାର ବାର ସୋର୍ ନାଇଁ କରିପାରେ। ଆର୍ ମୁଇଁ ସବୁ ଜିନିଷ୍ ଡିଲିଟ୍ କରିସାରିଛେଁ ମୋର୍ ମେମୋରି କାର୍ଡ଼ ଭିତରୁ। ବାଇଚାନ୍ସ ଗୁଟେ ଅଧେ କଥା ମୋର୍ ସୋର୍ ଅଛି, ସେଟା ବି ମତେ ଏନ୍ତା କରି ମତେ ସୋର୍ କରବାର୍ ଲାଗି ପଡ଼୍ସି। ତ ମୋର୍ ମେମୋରି କାର୍ଡ଼ରେ ଆରୁ ସେ ଷ୍ଟୋରେଜଟା ନାଇଁ ନା, ତ ମୁଇଁ ଡିଲିଟ୍ କରିସାରିଛେଁ। ଆରୁ ହାଦସା ବାବଦରେ ମୁଇଁ କଥା ହେବାର୍ ଲାଗି ନାଇଁ ଚାହେଁ। ଆର୍ ମତେ ସୋର୍ କରବାର୍ ମାନେ ଆବଶ୍ୟକ ହିଁ ନାଇଁ ନା। ହେନା ତ ମୋର୍ ଜୀବନରେ ବହୁତ ସାରା ହାଦସା ହେଇଛେ। ମତେ ତମର୍ ଲାଇଫ୍ର ଷ୍ଟ୍ରଗଲ୍ ବିଷୟରେ କହେବ ବୋଲସନ୍, ତ ମୋର୍ ତ ଲାଇଫ୍ ହିଁ ଷ୍ଟ୍ରଗଲ୍ ଭିତରେ ହେଇଛେ, ମାନେ ମୁଇଁ ଜନମ୍ ହିଁ ଷ୍ଟ୍ରଗଲ୍ ଭିତରେ ହେଇଛେଁ। ମୋର୍ ବୁଆ ମା ପହଲା ଷ୍ଟ୍ରଗଲ୍ କରିଥିଲେ ଯେ ମୁଇଁ ପିଲା ହେମି ବୋଲିକରି। ତାପରେ ମୋର୍ ଥୋପଡ଼ା ଟୁକିଲ୍ ଗୁଟେ ଜନମ୍ ହେନି ଯେତେବେଲେ, ସେତେବେଲେ ଫେର୍ ମୋର୍ ମା ଷ୍ଟ୍ରଗଲ୍ ଆରମ୍ଭ ହେଇଥିଲା। ତାପରେ ମୁଇଁ ଯେତେବେଲେ ବଡ଼୍ ହେତେଲ୍ ଗନି, ଇନକେ ନେ ଯା, ହେନକେ ନେ ଯା, ଇଟା ନେ କର୍, ହେଟା ନେ କର୍, ସେନ ଷ୍ଟ୍ରଗଲ୍ କରୁଥିନି। କାରଣ ଯେନ୍ ଟୁକିଲ୍କେ ବାନ୍ଧିକି ରଖ୍ବ ବେଲେ ଜେଲ୍ ଭିତରେ କେନ୍ତା ଲାଗ୍ବା କହ ତ? ଆର୍ ଆଏଜକା ଡେଟ୍ରେ କିନି ମୁଇଁ ଯାହିଁ ବି ଯାଏସି, ମତେ ଇ ଫ୍ରିଡମ୍ ମିଲିଛେ ଯେ ମୁଇଁ ଯାହିଁ ବି ଗନି, ମୁଇଁ ଜାଣା ବି କନି, ଯେନ୍ତା ବି ରହିନି, ଜାଣା ବି ଖାଇନି, ମତେ କିଏ ନା କହେ। ହେଟା ଅଲଗା କଥା, ମଝି ଟିକେ ଭୁଲ୍ ଭାଲ୍ ହେଇଯାଇଥିଲା, ତ ମତେ କିଏ କହେବାର୍ ଲୋକ୍ ନାଇଁ ନା। ଆର୍ ନୟାଗଡ଼ ବି ଆମେ ପଲେଇ ଯାଏସୁଁ କେବେ କେବେ ବୁଲି, ମନ୍ଦିର୍ ବି ପଲେଇ ଯାଏସୁଁ ବୁଲି, କିଏ ଆମକେ କିଛି ନା କହେ ନା। ତ ମନ୍ଦିର୍ ଯିବାର୍ ଲାଗି ମନା, ନଦୀକେ ଗାଧେଇ ଯିବାର୍ ଲାଗି ମନା, ଇନକେ ଯିବ, ସେନକେ ଯିବ। ତ ସେଟା ଗୁଟେ କଥା ଥିଲା। ଷ୍ଟ୍ରଗଲ୍ କାଣା କି ଷ୍ଟ୍ରଗଲ୍ କହେମି କହ? ଜୀବନର ମାନେ କାଣା ଜାନବାକେ ଚାହୁଁଛନ୍, ମତେ କମେଣ୍ଟ କରବେ, ମୁଇଁ ସବୁ କହିଦେମି। ମତେ ଖାଲି ସୋର୍ କରିଦେବେ, କାଏଁ ବାବଦରେ କହେବାର୍ ଅଛି। ଆରୁ ଲଭ୍ ଷ୍ଟୋରି ଆମର୍ କାଣା କହେମି, ହାଦସାଟେ ହେଇଥିଲା। ସେ ଲୋକକେ ମୁଇଁ କେନ୍ତା ଦେଖିଥିନି, ମତେ ସେ ଲୋକ୍ କେନ୍ତା ଦେଖିଥିଲେ, ମୋର୍ ଭିତରେ କାଣା ପସନ୍ଦ ଆସିଥିଲା, ମୁଇଁ କାଣା ପସନ୍ଦ କରିଥିନି, ସେ ସବୁର କିଛି ମତଲବ ନାଇଁ ନା। କାରଣ ସେମାନେ ମୁହଁ ଉପରେ ଯେନ୍ ପ୍ରକାର କଥାବାର୍ତ୍ତା ହଉଥିଲେ, ମୁଇଁ ଭାବୁଥିଲି ବହୁତ ଶିକ୍ଷିତ ଲୋକଟେ, ବହୁତ ସମଝଦାର ଲୋକଟେ, ଦୁନିଆର ସମଝ ଅଛେ, ଲେକିନ୍ ସେ ଭିତରୁ କିଛି ବି ନାଇଁ ନା। ତ ବସ୍ କଲଜା ଉପରେ ପଥର ରଖିକରି ଜୀବନଟା ଜିଇଁ ଯିବାର କଥା। କାରଣ ଜୀବନ ଇଥିର୍ଲାଗି ଜିଇଁ ଯିବାର କଥା ଏ ଯେ କିନି ଲୋକ୍ ତମକେ ଭଲ୍ ନାଇଁ କହନ୍। ପିଲାମାନେ 10ଟା ବିହା ହେଇକରି 20ଟା ଛାଡ଼ଲେ ବି କିଏ ନାଇଁ କହେ। ଲେକିନ୍ ଟୁକିଲ୍ ମାନେ କିନି ନିଜର୍ ସେଲ୍ଫ ରେସ୍ପେକ୍ଟ ଲାଗି ଯଦି ଗୁଟେ ବି କଦମ୍ ଉଠାବେ ବେଲେ ସେଟା 100ଟା କଦମ୍ ସାଙ୍ଗେ ସମାନ ଥିସି। ଆର୍ 100 ଲୋକର୍ ଆଙ୍ଗୁଠି ତମର୍ ଆଡ଼କେ ଉଠ୍ସି। ତ ତ ସେ ଜିନିଷ୍ ଲାଗି ଜିଇଁ ଯିବାରେ ବଲସି। କମଲା ଆମର୍ ଗଛେ ପାଞ୍ଚଟା ଅଛି ନା, ସବ୍ ତୁଲି ତୁଲି ସାରି ସାରନୁ ନା। ଇଟା ଖାଲି ସେ ଦୁର୍ଗା ପୂଜା ଦିନ ତୁଲମି, ଆର୍ ଯେନ୍ ଯେନ୍ ମାନେ ଆମର୍ ଘରେ ମାନେ ମୋର୍ ଝିଆରୀ, ମୋର୍ ନନ୍ଦ, ସେମାନେ ସବୁ ଜିନ୍ତା କରବେ, ଗୁଟେ ଗୁଟେ ଦେଇଦେମି। ଚାର୍ ପାଞ୍ଚଟା ବାକି ରହେଲା ଖାଲି। ଭାତ୍ ହେଇଥିବା ନା, ମୁଇଁ ଯାଏସି ଜଲ୍ଦି। ଆଏଜ୍ କିନି ମତେ ଅଣ୍ଡାର ଅମଲେଟ୍ ବନାବାର୍ ଥିଲା। ଘରେ କିଛି ତୁନ୍ ଶାଗ୍ ନାଇଁ ଥିଲା। ଆପଣମାନେ ବିଶ୍ୱାସ କରବେ କେଁ? କରବେ ବିଶ୍ୱାସ ଯେ ଇ ଘରେ ତୁନ୍ ଶାଗ୍ ବିକୁଛନ୍, ଇ ଘରତି ତୁନ୍ ଶାଗ୍ ନାଇଁ ନା। ଲୋକ୍ ଇ ଘରନୁ ତୁନ୍ ଶାଗ୍ ଘିନି ନେଇ କରି ଖାଉଛନ୍, ଇ ଘରତି ତୁନ୍ ଶାଗ୍ ନାଇଁ ନା। ଇଟାର୍ ମୁନୁଷ୍ ଡେଲି ବଜାର ଯାଉଛେ, ଇଟାର୍ ଘରତି ତୁନ୍ ଶାଗ୍ ନାଇଁ ନା। କାଣା ଆପଣମାନେ ବିଶ୍ୱାସ କରବେ? ବିଶ୍ୱାସ କରବେ କେଁ କହ? ବାକି ଦୁଇଟା ଅଣ୍ଡା ଥିଲା, ଓନ୍ଲି ଦୁଇଟା ଅଣ୍ଡା। ଆର୍ ଇଆଡ଼କେ ଅଛୁ ଆମ ଘରେ ଚାରଟା ଲୋକ୍, ତ ଦୁଇଟା ଅଣ୍ଡାକେ ଚାରଟା ଲୋକ୍ କେନ୍ତା କରି ଖାଏମା? ଲାଷ୍ଟକେ ଭାବଲି ପିଆଜ ଟିକେ, ଟମାଟର ଟିକେ, ମିର୍ଚା ଟିକେ, ଧନିଆ ଟିକେ, ଇଟା ଟିକେ, ସେଟା ଟିକେ ଦେଇକରି ଟିକେ ମିକ୍ସ କରି ଦେଇକରି, ମିକ୍ସ ମିକ୍ସ କରିକରି ଅମଲେଟ୍ ଗୁଟେ ବନେଇଦେସି। ତିନ୍ ଲୋକର୍ ଲାଗି ତିନିଟା, ମାନେ ତିନିଟା ଲୋକର୍ ଲାଗି ଫାଲେ ଫାଲେ ଅମଲେଟ୍ କରିଦେମି। ପଖାଲ୍ ଟିକେ କରିଦେଇଛେଁ ମୁଇଁ। ମୋର୍ କାଣା ଏ, ମୁଇଁ କାଁଖେର୍ ଟିକେ ଚିଟକି କରି ବି ଖାଇଦେମି। କାଁଖେର୍ ନୁନ୍ ମିର୍ଚା ଟିକେ ହେଲେ ବି ମୋର୍ ହେଇଯାଏସି। ତ ମିର୍ଚା ଟିକେ ଭାଜି ପକାମି, ଆର୍ ଇନ ଅମଲେଟ୍ଟା ମୋର୍ ଉଲ୍ଟାବାଟା ବୁଆଗୋ, ଏତେ ବଡ଼ ଡର୍ ଲାଗ୍ସି। ଅମଲେଟ୍ ଉଦ୍ରି ହେଇଯାଏସି ସବୁଦିନ୍ କଢ଼େଇରେ ଯେବେ ବି ବନାସି। ଆର୍ କଢ଼େଇରେ ବନାଲେ ହିଁ ମତେ ଭଲ୍ ଲାଗ୍ସି, ତବାରେ ତ ପୁରା ପାତଲା ହେଇଯାଏସି, ଭଲ୍ ବିଲକୁଲ୍ ବି ନାଇଁ ଲାଗେ। ତାରପରେ ଇଟା କଢ଼େଇରେ ବନେଇଥିଲି, ଆର୍ ତାରପରେ ମିର୍ଚା ଟିକେ ବି ଭାଜ୍ମି। ମିର୍ଚା ଭଜା ସାଙ୍ଗେ କିନି କାଁଖେର୍ କୁଖରା ଟିକେ ଚିଟକି କରି ମୁଇଁ ବାସି ହଉ, ପଖାଲ୍ ହଉ, ଯାହା ବି ହଉ, ଦୁରାବାଗି ଖାଇ ପକାମି। ତ ଇନ ରେଡି ହେଇସାରିଛେ ଅମଲେଟ୍। ଆର୍ ପିଆଜ ଟମାଟର ଦେଇଥିଲେ କିନି ଦେବ୍ ପସନ୍ଦ ନାଇଁ କରନ୍, ଲେକିନ୍ ଥର ଦେଇଛେଁ, କେଁ କରବ କହ? ଦୁଇଟା ଅଣ୍ଡା ଥିଲା ଘରେ, ଆଲୁ ବି ନାଇଁ ଥିଲା, ବାଇଗନ୍ ବି ନାଇଁ ଥିଲା, ନାଇଁହେଲେ ବାଇଗନ୍ ଭର୍ତ୍ତା ଟିକେ ବି ବନେଇ ପକେଇଥିତି। ତାପରେ ମୁଇଁ ମିର୍ଚା ଭାଜ୍ନି ଆର୍ ଖାଇଲି। ଆଜିର୍ ଭିଡିଓଟା କିନି ଆର୍ ସନ୍ଧ୍ୟା ଟାଇମ୍ରେ କଣ୍ଟିନ୍ୟୁ କରମି ବୋଲି ଭାବଲି। ତ ସନ୍ଧ୍ୟା ଟାଇମ୍ରେ ଲାଇଟ୍ ନାଇଁ ଥିଲା, ଫିର୍ ପାଏନ୍ ବର୍ଷା ହେଲା ବେଲକେ କିନି ମୁଇଁ କଣ୍ଟିନ୍ୟୁ ନାଇଁ କରିପାରନି। କାଣା ଆପଣମାନଙ୍କର ସାଇଡ୍ ବି ବର୍ଷା ହଉଛେ କେଁ? ତ ଏଇଟା ହଉଛେ ଆର ଦିନର୍ ସଖାଲ୍। ଆର୍ ସଖାଲ୍ ପାଏଲା ଯେନ୍ତା କିନି ମୁଇଁ ଟିକେ ବନଉଛେଁ, ସୁଜିର ଯେନ୍ ଖିରି ନାଇଁ କେଁ, ଖିରି କହେସୁଁ। ଆରୁ ଇଟା ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ, ଲେକିନ୍ ଆମେ ତ ଖିରି କହେସୁଁ। ଆରୁ ମତେ କିନି ଭଲ୍ ନାଇଁ ଲାଗୁଥିଲା। ତ ଦେଖ, ମାନେ କାଣା ଆରୁ ମତେ ମନ୍ ହିଁ ନାଇଁ ଲାଗୁଥିଲା ଭିଡିଓ ବନାବାର୍ ଲାଗି, ତ ଫେର୍ ବି ବନଉଥିନି। ମୋର୍ ବାଲ୍ କିନି ଲମ୍ବା ତ ହଉଛେ, ଲେକିନ୍ କେତେ ଲମ୍ବା ହେଇଛେ ଆପଣମାନେ ବି ଦେଖୁଛନ୍। ମୁଇଁ କିନି ଇଟା କାଟିଥିନି, ୟୁ ସାଇଜ୍ରେ ବାଲ୍ କାଟିଥିନି ବଲ ତ, ଦୁଇ ସାଇଡ୍ର ଛୋଟ୍ ଛୋଟ୍ ଆର୍ ମଝିଟା ଲମ୍ବା କରି ୟୁ ସେପ୍ରେ କାଟିଥିନି। ତ ମୋର୍ ବାଲ୍ ଟିକେ ହେଟା ଟିକେ ଲମ୍ବାରଟା ଟିକେ ସାଇଜ୍ ନାଇଁ ଦିସ୍ବାର୍। ମୁଇଁ ଭାବୁଛେ ଟିକେ ସାଇଜ୍ କରିଦେମି ଇଥର ବୋଲିକରି। ତାର୍ପରେ କିନି ବାଲ୍ କେନ୍ତା ଲମ୍ବା ହେଇଛେ ବୋଲିକରି ନିକା ମତେ କିନି କିଛି ଲୋକ୍ ପଚରାଲେ, ତ କି ମୋର୍ ବାଲ୍ରେ ବି କିନି ନଜର୍ ଲାଗିଗଲା। ଭିଡିଓର କଥା ନାଇଁ କହବାର୍, ରିଅଲ୍ ନଜର୍ ବାଲା, ରିଅଲ୍ ବାଲା, ଯେନ୍ ମାନେ କି ମତେ ସାମ୍ନାରୁ ଦେଖୁଛନ୍ ସେମାନଙ୍କର୍। ତ ବାଲ୍ କିନି 2 ଦିନ୍ ହେଲା ପୁରା ଉଲି ହେଇଯାଉଛେ। ଆରୁ କାଣା କହେମି, ମୁଇଁ ଭାବୁଛେଁ ଯେ କାଣା କନି ଯେ ଏନ୍ତା ହେଲା ରେ ବୋଲିକରି, ଲେକିନ୍ ପୁରା ଖାଲି ଉଲି ହଉଛେ। ଆରୁ ଅନୁମାନ ଯେତେବେଲେ କନି କିନି, ସେ ଲୋକଟା ଯେତେବେଲେ ପଚରାଲା କିନି, ସେବେ ଠାରୁ ଏଖା ବାଲ୍ କିନି ମୋର୍ ଝଡ଼ବାର୍ ଆରମ୍ଭ ହେଇଛେ ଯେ ଛାଡ଼ବାର୍ ନାଇଁ। ତାପରେ ଇନ ସୁଜି ଖିରି ଟିକେ କନି ବେଲକେ କିନି କିସମିସ୍ ଟିକେ ପକାସି, ଆର୍ କିସମିସ୍ ପକାସି ବୋଲିକରି ଇଟା ଖାଏସନ୍ ମୋର୍ ଛୁଆମାନେ, ନାଇଁ ପକାଲେ ତ ବିଲକୁଲ୍ ବି ନାଇଁ ଖାଏତେ। ତାପରେ ଇଟା ବନେଇଦେଲି, ଆରୁ ଚିନି ଚୁନା ଟିକେ ଦେଇଦେନି, ନୁନ୍ ଟିକେ ବାଗି ଦେଇଥିନି ବଲ ତ, ଚିନି ଆର୍ ନୁନ୍ ଦେଲେ ଟିକେ ଭଲ୍ ଲାଗ୍ସି, ହେଥିର୍ ଲାଗି। ତାପରେ ଇଟା ହେଇଗଲା ରେଡି, ଦେଖିପାରୁଥିବେ କେତେ ମସ୍ତ ପୁରା। ତ ସୁଖା ଟିକେ କରବୁ ବଲସି ଆୟୁ। ମତେ କିନି ସେ ଉପମା ଟାଇପ୍ର, ଯେନ୍ଟା କି ଚିନି ଦେଇକରି ଉପମା ଟାଇପ୍ର ବନାଲେ ଭଲ୍ ଲାଗ୍ସି, ଲେକିନ୍ ମୋର୍ ଛୁଆମାନକେ ଏନ୍ତାଟା ଭଲ୍ ଲାଗ୍ସି ବୋଲେ ମୁଇଁ ବି ଏନ୍ତାଟା ହିଁ ଖାଇଦେସି। ଆମେ କିନି ମା ମାନେ କିନି ଆମର୍ କିଛି ଚଏସ୍ ନାଇଁ ଥାଏ, ଯେନ୍ଟା ବି ଚଏସ୍ ଥିସି କିନି ଆମର୍ ପତିଦେବ୍, ଆମର୍ ଛୁଆ, ଆମର୍ ଲାଗି କିନି ଆମେ ବନାବାକେ ହଦ୍ରାସୁଁ। ଇମନକର୍ ଲାଗି ଘାଏ ବନାମି, ମୋର୍ ଲାଗି ଘାଏ ବନାମି, ଏତ୍କି କିଏ ପାରବା ବୁଆ, ଇମନକର୍ ସାଙ୍ଗେ ଖାଇଦେମି ନା ବୋଲି ନିଜର୍ ଇଚ୍ଛା, ନିଜର୍ ଚଏସ୍, ଯେନ୍ ଜିନିଷ୍ଟା, ଯେନ୍ ରୁବାବଟା ଆମେ ମା ବୁଆ ଘର୍ ତେ ଦେଖଉଥିସୁଁ କିନି, ସେ ଜିନିଷ୍ଟା ଆର୍ କେବେ ବି ନାଇଁ ମିଲେ। ଲେକିନ୍ ବୁଆ ମା ଘର୍ ପରେ କିନି ଯଦି କିଛି ଜିନିଷ୍ଟା ଯଦି ଅଭାବ୍ ଲାଗ୍ସି ହେଲେ ଇ ଜିନିଷ୍ଟା ଯେ ଛୁଆ ପିଲା ଲାଗି ଆମେ ଜିଇଁସୁଁ। ଆଘ ତ ଆମେ ନିଜର୍ ଲାଗି ଜିଉଁଥିସୁଁ, ଲେକିନ୍ ପରେ ଛୁଆ ପିଲା ଲାଗି ହିଁ ଜିଇଁସୁଁ। ତ ତୁନ୍ ଶାଗ୍ କିଛି ନାଇଁ ଥିଲା, ମୁଇଁ କିନି ଉଣ୍ଡିଛେଁ, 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 11 ବାଜିଗଲା, ତୁନ୍ ଶାଗ୍ କିଛି ନାଇଁ ଥିଲା। ଲାଷ୍ଟକେ ଫେର୍ କାଣା କର୍ମି? ଇଛନ୍ ଦେବ୍ ଯଦି ଆସ୍ବେ, ସେମାନେ ଆସ୍ଲା ପରେ ଯଦି ରାନ୍ଧ୍ମି ତ କେନ୍ ଦିନେ 12, ତ କେନ୍ ଦିନେ 1, ତ କେନ୍ ଦିନେ 2, ତ କେନ୍ ଦିନେ 3, ଗ୍ୟାରେଣ୍ଟି ନାଇଁ ଯେ କେନ୍ ଦିନ କେତେ ବଜେ ଆସ୍ବେ ବୋଲିକରି। ତାରପରେ ଲାଇଟ୍ ଗୁଟେ ଆନ୍ଲି, ଲାଇଟ୍ ବି ହିଟି ଯାଇଥିଲା ବେଲକେ ସେଟାକେ ବନ୍ଧା ବନ୍ଧି କଲି। ଆର୍ ମୁଇଁ ଇଟା କାଣା କର୍ମି କହ ତ, ମୁଇଁ ଇଟା ମୁନଗା ଡାଲ୍ ତୁଲ୍ମି। ବହୁତ ଦିନ ହେଲା ମୁନଗା ଡାଲ୍ ନାଇଁ ଖାଇବାର୍, ଆର୍ ମୁନଗା ଡାଲ୍ ବି ହେଇଛେ କି ନାଇଁ ଯେ ବି କେ ଜାନି। ତ ତଲୁ କିନି ଲାଇଟ୍ରେ ବି କଢ଼ାଲେ ହେବା କି ନାଇଁ ଯେ ବି କେ ଜାନି। ଆରୁ ମତେ ଭଲ୍ ବି ଲାଗୁଥିଲା ଯେ ମୁନଗା ଡାଲ୍ ଟିକେ ଖାଏମା, ବହୁତ ଦିନ ହେଲା ନି ଖାଏବାର୍ ବୋଲିକରି। ଯେନ୍ କହେସନ୍ କି ନିଜେ ଯାହାକେ BP ଲୋ ଥିବା, ସେ ଯଦି ମୁନଗା ଡାଲ୍ ଖାଏବା ବେଲେ ଫେର୍ ଲୋ ହେଇଯିବା ବୋଲି, ତ ମୋର୍ BP ତ ହେନ୍ତା ବି ଲୋ ଅଛେ କି ନି ନି କହ। ତ ଇନ ତାପରେ ମୁନଗା ଡାଲ୍ ତୁଲଲି। ମା ଗୁଟେ ଏନ୍ତା ଜିନିଷ୍ ନାଇଁ କେଁ, ମା ଗୁଟେ ଏନ୍ତା ମଣିଷଟେ, ଯେନ୍ କି କାହାକେ ଭୁକେ ଶୁଇବାର୍ ଲାଗି ନାଇଁ ଦିଏ। ହଁ, ଠିକ୍ କଥା ଯେ ବାପା କମାସନ୍, ଲେକିନ୍ କିନି ଯେତେବେଲେ ଘରେ ଚଉଲ୍ ବି ନାଇଁ ଥିବା, ଦାଏଲ୍ ବି ନାଇଁ ଥିବା, ଶାଗ୍ ତୁନ୍ ବି ନାଇଁ ଥିବା, ଫିର୍ ବି କିନି ମା ଯାହିଁରୁ ଆନିକରି ବି ତମର୍ ପେଟ୍ ପୁରାବା, ଯାହିଁରୁ ଆନିକରି ବି। କେବେ ତମକେ କିଛି ଜିନିଷ୍ର ଅଭାବ୍ ନାଇଁ କରିଦିଏ। ମତେ ହେନ୍ତା ଲାଗ୍ସି ବଲ ତ। ଆର୍ ଯାହାର୍ ଘର୍ ଥି ଇ ଜିନିଷ୍ଟା ନାଇଁ ହଉଥିବା, ସେ ଘର୍ ଥି ତ ନାଇଁ ଜାନେ, ଲେକିନ୍ ଆମର୍ ସାଙ୍ଗେ ହେନ୍ତା ହଉଛି ବେଲକେ ଆମେ ଜାନୁଛୁଁ ସେ ଜିନିଷ୍ଟା। ଆରୁ ମୋର୍ ବାପା ତ ସବୁ ଜିନିଷ୍ଟା ଆନି ଦିଅନ୍, ମୋର୍ ମା କେବେ ବି ତାର୍ ମୁଡ଼୍ ଖର୍ଚ୍ଚା ନାଇଁ କରୁଥାଇ। ତ ଏତ୍କିଟା ଡାଲ୍ ମିଲିଛେ, ଏତ୍କିଟା ଡାଲ୍ରେ ମୁଇଁ କାଣା କର୍ମି? ଚଟନି ବାଟ୍ମି। ତ ତାର୍ ପରେ ଫେର୍ ଦୁରା ବାଗି କିନି ମୁଇଁ ଇନ କଢ଼ାନି, ଆରୁ ଯେନ୍ଟା କି ପୁରା ଖେନି ମନକେ ଭାଙ୍ଗନି। ଟିପି ଟିପିରେ କିନି ଦୁଇ ଦୁଇ ପତର୍ ଏଖା ଅଛେ। ଆରୁ ଆୟୁ ଅଂଶିକା ଆଜ୍ କହିଛନ୍ ଯେ ଆମେ ଖାଇ ନାଇଁ ଆସୁଁ ବୋଲି, ତ ମତେ ଆର୍ ଟେନସନ୍ ବି ନାଇଁ ନା। ଆରୁ ଇଟା ହେଇଯିବା ବୋଲିକରି ଆମେ ଦୁଇ ଲୋକକେ ବରି ଟିକେ ଦେଇକରି ବି ରାନ୍ଧି ରୁନ୍ଧା ଦେମି, ହେଇଯିବା ବେନି। ତ ବସ୍ ସେଟା ଥିଲା କଥା। ଆରୁ ଏତ୍କିଟେ ଡାଲ୍ ଖାଲି ପାଏନି, ଗଜ୍ ଗୁଟେ ଅଛେ ବୋଲିକରି କେବେ କେବେ କାମ୍ ଚଲୁଛେ। ସେତ୍କି ଭିତରେ ଲାଇଟ୍ ଯାଇଥିଲା ବେଲକେ ଲାଇଟ୍ ବି ଆସ୍ଲା, ତ ମୁଇଁ ଭାବଲି ଚାଲ ଘରକେ ଟିକେ ପୁଛି ପକାସି। ତ ସର୍କୋ ସର୍କୋ ଲାଗୁଥିଲେ କିନି ମତେ ଭଲ୍ ନାଇଁ ଲାଗେ। ଆର୍ ଗୁଟେ କଥା ଯେ କିନି ଦେବ୍ର ମାନେ ଅଭ୍ୟାସ୍ ମାନେ କିନି ମତେ ଭଲ୍ ନାଇଁ ଲାଗେ, ସତ୍ କହେବାକେ ଗଲେ। ସେ ମଣିଷ୍ ସାଙ୍ଗେ ମତେ କିଛି ପ୍ରୋବ୍ଲେମ୍ ନାଇଁ, ଆରୁ ସେ ଲୋକର୍ ସାଙ୍ଗେ ମତେ କିଛି ବି କହେବାର୍ ନାଇଁ ନା, ବାକି ଦୁଃଖ୍ ବି ନାଇଁ ନା ବଲ ତ। ଇଛନର୍ ଲାଗି ତ କିଛି ନାଇଁ, କାରଣ ମୁଇଁ ବି ଦୁଇ ପଇସା କମାସି, ସେମାନେ ବି କମାସନ୍। ତାକର୍ ପଇସା ପତର୍ ଗ୍ରୁପ୍ ଭରା ଭୁରି କଲେ ମୋର୍ ପଇସା ପତର୍ ଆମର୍ ଖର୍ଚ୍ଚା, ଯେନ୍ତା କି କପଡ଼ା ଲତା ଘିନ, ଯେନ୍ତା କି ଘରର କିଛି ସାମାନ୍ ଘିନ, କି ନିଜର୍ ଲାଗି କିଛି ଗୁଟେ ଘିନ, ଏନ୍ତା ମୁଇଁ କରିପାରୁଛେଁ, ହେନ୍ତା କିଛି ନାଇଁ ନା। ଏବେ ଲାଗି ତ କିଛି ନାଇଁ ନା, ଲେକିନ୍ ଇ ଯେନ୍ ଘରେ ନା ଥୁକସନ୍, ମାନେ ଖିକରେ ଖିକରେ କରି ପୁରା ପସା ପସା ଥୁକସନ୍, ଜାନିଛ କି ନି? ମୁଇଁ ବାର୍ ବାର୍ କହେସି, ତମେ ବସ୍ତା ଥି ଥୁକ, ନାଇଁ ହେଲେ ବାହାରକେ ଥୁକିଯ, ଲେକିନ୍ ଭଲ୍ ନାଇଁ ସେ ହେନ୍ତା ବୋଲିକରି। ତ ତାପରେ ସେମାନେ ଘରେ ଥୁକବେ, କପଡ଼ା ଲତା ଯେନ୍ ମଇଲାଟା ମନକେ କିନି ଗଦେଇ ଦଉଥିବେ, ଇ ଉପରେ ସେ ଫ୍ରିଜ୍ ଉପରେ ରଖି ଦଉଥିବେ, ଟେଡି ଉପରେ ରଖି ଦଉଥିବେ, ସେ ସଫା କଲା କପଡ଼ା ଲତା ଉପରେ ରଖି ଦଉଥିବେ। ତାକର୍ଟା ବାହାରକେ ଯାଏସନ୍ ବେଲକେ କିନି ବହୁତ ଖରାପ୍ ଗନ୍ଧସି, ପୁରା ଝାଲ୍ ଝାଲ୍ ଗନ୍ଧି ଯାଏସି କିନି। ତ ମାନନ୍ ନେଇ, ତ ହେଥିର୍ ଲାଗି କିନି ମତେ କିନି ଇଟା ହାତେ ପୁଛଲେ କିନି ଆର୍ ବହୁତ ଭଲ୍ ସଫା ହଉଥିବା, ଲେକିନ୍ ଇଥି ବି ଭଲ୍ ସଫା ହେସି। ଆରୁ ଦେଖ, ପଲଙ୍ଗ ତଲ୍ କେ, ଫ୍ରିଜ୍ ତଲ୍ କେ, ଟିଭି ଷ୍ଟାଣ୍ଡ ତଲ୍ କେ ସବୁଦିନ ଆମେ ବାଢ଼ୁନ୍ ନାଇଁ ମାରି ପାରୁଁ, ଗଡରେଜ୍ ତଲ୍ କେ ସବୁଦିନ ବାଢ଼ୁନ୍ ମାରି ପାରୁଛୁଁ କାଁ କହ? ତ ସେ ତଲ୍ କେ କିନି ପୁଛାରେ ମାରିଦେବ ବେଲେ କିନି ସାଙ୍ଗେ କେଚରା ବି ପଲେଇ ଯିବା ଆର୍ ସଫା ବି ହେଇଯିବା। ତ ହେନ୍ତା କରି ମୁଇଁ ସଫା କରି ପକେଇଥିଲି, ଆରୁ ଦୁଇଥର କରି ମତେ ସଫା କରବାର୍ ଲାଗି ପଡ଼ିଥିଲା, ଯେହେତୁ ହାତ୍ ତ ମୁଇଁ ଲଗାହେ ନାଇଁ ଆର୍ ପାଏନ୍ ପଚପଚା ସାଙ୍ଗେ ପୁଛି ପାରେ ନାଇଁ। ଶୁଖବାର୍ ଲାଗି ବହୁତ ଟାଇମ୍ ଲାଗ୍ବା କିନି, ହେଥିର୍ ଲାଗି କିନି ମୁଇଁ ଏନ୍ତା କରି ସଫା କରିଦେଇଥିନି। ଫାଇନାଲି ଇନ ସଫା କରି ଦେଇ ସାରନି, ଆରୁ ମୁଇଁ ହାତ୍ ଲଗେଇ କରି ନାଇଁ ସଫା କରେ ରେ ବୁଆ, ଖିକ୍ ଲାଗ୍ସି ମତେ, ଯେନ୍ ଥୁକିଥିସନ୍ କିନି ହେଥିର୍ ଲାଗି ଏକା ଖିକ୍ ଲାଗ୍ସି। ତ ଇନ ଲାଇଟ୍ ମୋର୍ ସବୁ ବନ୍ଦ କରିଦେନି, ଆରୁ ତାପରେ ପଲେଇ ଆସ୍ନି ଦୁଆର୍କେ। ଦୁଆରେ ବସିକରି କିନି ମସ୍ତ ଇଟାକେ ବାଛି ପକାଲି। ଆରୁ ଏତ୍କିଟେ ଡାଲ୍ ହେଇଛେ, ମାନେ ଏତ୍କିଟେ ଡାଲ୍ ଥି କାଣା କର୍ମି ଯେ ମୁଇଁ ନାଇଁ ବୁଝି ପାରବାର୍। ଯଦି ଏନ୍ତା ଟାଇମ୍ରେ କିଏ ଗୁଟେ ଶାଗ୍ ମାଗଲେ କେଁ ବୋଲିକରି ହେଲେ ନାଇଁ ନା ବୋଲିକରି କହେସ, କି କମ୍ ରାନ୍ଧିଛେଁ ବୋଲିକରି କହେସ, କି କେଁ ବୋଲିକରି କହେସ। ହେନ୍ତା ଦିନ୍ ମନ୍ଥି ହେନ୍ତା ବେଶୀ କରି ହେସି। ଆର୍ ଆଜିର୍ ଦିନ୍ ଥିଲା ସୋମବାର୍। ତ ସୋମବାର୍ ଦିନେ କିନି ବାପା ଘରେ ଯାଏସନ୍ କିନି ମନ୍ଦିର୍କେ ପୂଜା କରି। ତ ଯେତେବେଲେ କିନି 3 ବଜେ ଆସ୍ଲେ କିନି ମତେ ବାପା, ଭାତ୍ ତ ଅଛେ ବାକି ତୁନ୍ ନାଇଁ ନା। ତ ତୁନ୍ ନାଇଁ ନା ବେଲ୍କେ କିନି ମୁଇଁ କହେଲି, ତୁନ୍ ତ ନାଇଁ ନା, କେନ୍ତା ଖାଏବି ବୋଲିକରି। ତ ମା କହେଲେ ଭାତ୍ ଦୁରା ଦେବୁ ବୋଲି। ତ ତୁନ୍ ନାଇଁ ରାନ୍ଧି ନା କା, ଡାଲ୍ ଶାଗ୍ ରାନ୍ଧିଥିଲୁ କାଏଁ ଯେ ବୋଲଛନ୍। ତ ଡାଲ୍ ଶାଗ୍ ଏତ୍କିଟା ରାନ୍ଧିଥିନି ବେନି, ଆଏଜ୍ ମୋର୍ ସାଙ୍ଗେ ହେନ୍ତା ବି ହେଇଥିଲା। ତ ମତେ ସବୁବେଲେ କମ୍ପ୍ଲେନ୍ ଆଏସି ଯେ ତମେ ଦିଦି ଜଲ୍ଦି ଜଲ୍ଦି ଭିଡ଼ିଓ ନାଇଁ ଦିଅ ବୋଲିକରି। ତ ଇଥର କିନି ଜଲ୍ଦି ଜଲ୍ଦି ଭିଡ଼ିଓ ଦେମି। ସୋମବାରଟା ମଙ୍ଗଳବାର, ମଙ୍ଗଳବାରଟା ବୁଧବାର, ବୁଧବାରଟା ଗୁରୁବାର, ଗୁରୁବାରଟା ଶୁକ୍ରବାର, ଶୁକ୍ରବାରଟା ଶନିବାର, ଶନିବାରଟା ରବିବାର, ରବିବାରଟା ସୋମବାର, ଏନ୍ତା ଜଲ୍ଦି ଜଲ୍ଦି ଦେମି ଭିଡ଼ିଓ। ତ ଭିଡ଼ିଓ ଦେଖ, ମୁଇଁ ଘରେ ଥିଲେ କିନି ମୋର୍ 27ଟା କବାର୍ କରିକିନା ବି ମୁଇଁ ଭିଡ଼ିଓ ପୋଷ୍ଟ କରି ପାରସି, ଲେକିନ୍ ମୋର୍ ମା ଘର୍ ଥି କିନି ଗୁଟେ ବି କବାର୍ ନାଇଁ କରେ, ଫିର୍ ବି ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରିପାରେ। କାରଣ ହଉଛେ ନେଟୱାର୍କ ନାଇଁ ଆସେ। ଆର୍ ରାତି ଟାଇମ୍ରେ କିନି, ମାନେ ରାତିର୍ 10 ବାଜି ଯାଏସି, ଖୁରିନା ପତର୍ ମଞ୍ଜା ଘସା କରିକି ରାତି ମୁଇଁ ଭିଡ଼ିଓ ଏଡ଼ିଟ୍ ନାଇଁ କରିପାରେ। ଆର୍ ରାତିର୍ ଯଦି 9 ବଜାରୁ ବି ମୁଇଁ ଭିଡ଼ିଓ ଅପଲୋଡ଼ କରମି, ସକାଲ୍ ପତେ ବି ନାଇଁ ହୁଏ। ତ ଇ ଭିଡ଼ିଓର ଯେନ୍ ଚକ୍କର୍ ନାଇଁ କେଁ, ହେଥିର୍ ଲାଗି ମୁଇଁ ହେନ ଭିଡ଼ିଓ କିଛି ପୋଷ୍ଟ କରି ନାଇଁ ପାରେ। ତ ବସ୍ ବସ୍, ସେଟା ଥିଲା କଥା। ଆରୁ ଇନ ତାପରେ ପିଆଜକେ ଭାଜିଦେନି, ମିର୍ଚା ଗୁଟେ ଦୁଇଟା ଦେଇଦେନି, ପାତଲ୍ ଘଣ୍ଟା ଟିକେ ଦେଇଦେନି, ଆର୍ ତାର୍ ପରେ କିନି ସେ ସାଙ୍ଗେ ନୁନ୍ ଟିକେ ବି ଦେଇଥିନି। ମସ୍ତ ପୁରା ଭାଜି ଭୁଜା ଦେଇକରି କିନି ଇଟାକେ ଦେଖିପାରୁଥିବେ କେତେ ବଢ଼ିଆ ଭାଜିଦେନି। ତାପରେ ଭାଜି ହେଲା ପରେ ଶାଗ୍‌କେ ଦେଇଦେନି, ବରି ଟିକେ ବି ଭାଜି କରି ରଖିଛେଁ। ଇନ ଚୁର୍ ଚୁର୍ କରମି ଆର୍ ଦେଇଦେମି। ଆରୁ ଗରମ ଗରମ ଖାଇଲେ କିନି ଭଲ୍ ଲାଗ୍ସି ଜାଣା ବି ହଉ, ଆର୍ କମ୍ ଖାଇବ ବେଲେ ହିଁ ଭଲ୍ ଲାଗ୍ସି, ହେଁ କି ନି କହ? ବେଶୀ ଖାଇଲେ ବି ଭଲ୍ ନାଇଁ ଲାଗେ। ପାର୍ସଲଟେ। ଏବେ କିନି ନବରାତ୍ରି ସେଲ୍ ଚାଲିଛେ, ମାନେ ଫ୍ଲିପକାର୍ଟରେ ବିଗ୍ ବିଲିୟନ୍ ଡେ, ତାରପରେ ମିଶୋରେ ପ୍ରାଇସ୍ ଡ୍ରପ୍ ସେଲ୍, କାଣା କାଣା ହେନ୍ତା ଚାଲିଛେ ନି। ତ ମୁଇଁ ଗୁଟେ ଇଟା ମଗେଇଥିଲି, ଇଟା ଫିର୍ ଗୁଟେ ପାର୍ସଲ। ଇଟା ଦେବ୍ ଲାଗି ଆକ୍ଚୁଆଲି। ଦେବ୍‌ର କିନି ଦେହଟି ସେ ଖୁଜ୍‌ରି ଯେନ୍ ନାଇଁ କେଁ, ପୁରା ସେ ଦାଦ୍ ନାଇଁ କେଁ। ତ ପହଲା ତ ମୁଇଁ ଯେତେବେଲେ ଆସ୍‌ନି ପୁରା ଏତେ ଟିକେ ହେଇଥିଲା, ସେଟା ବଢ଼ି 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 ବହୁତ ହେଇଯାଇଥିଲା, ମାନେ ଦେଖି ନି ହଉଥିଲା ହେତ୍‌କି। ତାପରେ ଯେତେବେଲେ କିନି ସେ ପତଞ୍ଜଳିର ଯେ ନାଇଁ କେଁ, ହେନ ଜରିବୁଟି ସବୁ ଖାଇଲେ, ତାପରେ କିନି ତାକର୍ ଦେହର ଯେନ୍ ଭିତରର୍ କୀଟାଣୁ ନାଇଁ କେଁ ମଲା, ତାପରେ ଟିକେ କମିଛେ, ଟିକେ କମିଛେ ମାନେ 70% ତ କମିଛେ, ଲେକିନ୍ ଫେର୍ 30% ଅଛେ ତାଲି। ତେଲେ ଇଟା ଗୁଟେ ମଗେଇ ଦେଇଛେଁ, ବହୁତ ଭଲ୍ ରିଭ୍ୟୁ ଥିଲା, ମାନେ 4.4 ରିଭ୍ୟୁ ଥିଲା, ତ ମୁଇଁ ଭାବଲି ଚାଲ ମଗେଇ ପକାସିଁ। ଆଉ ଇଟା 150 ଟଙ୍କା ପଡ଼ିଛେ, ଦେଖୁଛ କିନି। ଯଦି ଭଲ୍ କାମ୍ ଦେବା ବେଲେ ଇଟା ଲିଙ୍କ୍ ଆପଣମାନଙ୍କୁ ବି ସେୟାର କରମି, ମାନେ ଯାହା ଯାହାକେ ଦରକାର ସବେ ତ ନାଇଁ କହନ୍ ନା ମତେ ହେଇଛେ ଦିଅ ବୋଲିକିରି। ତ ଇଟା ଗୁଟେ ବହୁତ ଖତରନାକ ଜିନିଷଟେ। ଇଟା କିନି ତମର ଯଦି କପଡ଼ା ଲତାରୁ କିନି ତମର ୱାଇଫ୍‌କେ ବି ହେଇପାରେ, ତମର ସେ ଦାଦ୍‌ର ଯେନ୍ ଲସିର୍ ବାହାରିଥିସି ସେଥିର୍ ଲାଗି ଛୁଆମାନକେ ବି ହେଇପାରେ। ଆମର ଅଂଶିକାକେ ପେଟେ ହେଇଥିଲା, ଆୟୁକେ ଗାଲେ ହେଇଥିଲା, ମତେ ବି ହେଇଥିଲା, ଆଁଠୁରେ ହେଇଥିଲା, ମୋର୍ ଦୁଇଟା ଗାଲେ ହେଇଥିଲା। ତ ଇନୁ କିନି ଲାଗି ଲାଗି ଏନ୍ତା କପଡ଼ା ଲତା ଯଦି ତମେ ସାଙ୍ଗେ ଜାଖବ କି ସେ ମାଖଲା ସାବୁନ୍‌କେ ମାଖବ ବେଲେ ହେନ୍ତା ହଉଥିଲା। ତ ଯେତେବେଲେ ମେଡ଼ିସିନ୍ ଖାଇଲେ କିନି ମନକଟା ଟିକେ କମଲା, ଟିକେ କମଲା ପରେ ଏବେ କପଡ଼ା ତ ଆମେ ଚଖାଚୁଖି ବି କରସୁଁ, ଆରୁ ସାବୁନ୍ ବାକି ନି ମାଖୁଁ ବଲ ତ ଆମେ କେନ୍ ବି ନି ମାଖୁଁ ତାକର୍ ମାଖଲା ସାବୁନ୍‌କେ। ତ ଇଟା ଗୁଟେ ଲୋସନ୍ ଟାଇପ୍‌ର, ଆରୁ କେନ୍ତା ବାହାରିବା ଯେ। ଥରେ କିନି ଏନ୍ତାଟା ଗୁଟେ ଲଗେଇ ଦେଇଥିଲେ, ପୁରା ଜଲି ଯାଇଥିଲା ପୁରା, ମାନେ ଜର୍ ହେଇଗଲା ସେଥିର୍ଲାଗି 4-5 ଦିନ୍ ଜାନିଛ। ଇଟା ଗୁଟେ ଲୋସନ୍ ଟାଇପ୍‌ର ଗୁଟେ ମଗେଇଛେଁ, ତ କେନ୍ତା ଆସ୍‌ବା ଯେ ଦେଖମା। ଭଲ୍ ଆସ୍‌ବା ତ ଭଲ୍, ଆରୁ ରିଭ୍ୟୁ ତ ଭଲ୍ ଥିଲା। ସବୁ ଜିନିଷ୍ ଖରାପ୍ ହେଇ ଆସ୍‌ବା ବୋଲି କିଛି ଗ୍ୟାରେଣ୍ଟି ନାଇଁ ଥାଏ କି ସବୁ ଜିନିଷ୍ ଭଲ୍ ଥିବା ବୋଲି ବି ଗ୍ୟାରେଣ୍ଟି ନାଇଁ ଥାଏ। ଯାଏସିଁ ମୁଇଁ, ତୁନ୍ ତ ବସେଇ ଦେଇଛେଁ, ତ ଅଉ ଆଚାର୍ ଟିକେ ପାଗି ଦେସି। ଜିରା, ଧନିଆ, ଗୁଣ୍ଡ ତ ସବୁ ଅଛି ନା, ବସ୍ ଖାଲି ପାଗି ଦେମି, ଯେନ୍ତା କି ମୁଇଁ ଆଘ ବନେଇଥିଲି। ତ ଆପଣମାନଙ୍କର ସାଙ୍ଗେ ବି ରେସିପି ସେୟାର କରିଛେଁ। ଚାଲ ମୁଇଁ କେନ୍ତା କେନ୍ତା କରି ବନାନିଛେ। ତ ବସ୍ ଚାଲନ୍ ଫିର୍। ଦେବ୍ ଲାଗି କିନି ମୁଇଁ ଯେତେ ଜିନିଷ୍ ବି କରିଛେଁ, ସେମାନେ ମତେ ସୋର୍ ନାଇଁ କରୁତ୍, ଲେକିନ୍ ମୁଇଁ ସେମନକର୍ ସାଙ୍ଗେ ରହେମି ଜୀବନ ଭର୍, ତ ମୁଇଁ ସେମନକର୍ ଲାଗି ଭାବମି ଏଖା। ତ ମୁଇଁ କିନି ମୋର୍ କାନର୍‌ଟା ବନ୍ଧା କରିଥିନି, ଦୁଇଟାକେ 10,000 ଥି ବନ୍ଧା କରିଥିନି। ଯେତେବେଲେ ମୋର୍ ୟୁଟ୍ୟୁବ୍‌ର ପଏସା ଆସ୍‌ଲା କିନି, ମୁଇଁ ସେତେବେଲେ ଯାଇକରି ମୁକଲେଇଛେଁ, ଜାନିଛ କିନି। ତ ସେତେବେଲେ ମୁଇଁ ୟୁଟ୍ୟୁବ୍ ବି ନାଇଁ ବନଉଥିଲି କି ମୋର୍ ଛୁଆ ବି ନାଇଁ ହେଇଥିଲା କିନି, ତ ସେତେବେଲକେ ବନ୍ଧା କରିଥିନି, ଜାନିଛ, 10,000 ଟଙ୍କା ଥି ମୋର୍ ଦୁଇଟା କାନଟାକେ ବନ୍ଧା କରିକିରି ମୁଇଁ ଏମନକେ ଓଷୋ ଖୁଏଇଥିଲି। ତାପରେ ଇନ କିନି ଇଟା ଅଉ ଆଚାର୍ ବନାମି ବୋଲି ଅଉକେ କାଟିଦେଲି। କାଟି ସାରଲା ପରେ ସେଟାକେ ସିଝେଇଦେନି, ସିଝେଇ କରି ପୁରା ଭଲସେ ଶୁଖେଇଦେମି। ଆରୁ ଇଟା କିନି ଯେବେ ବି ମୁଇଁ ବନାସି, ଆପଣମାନେ ବତାବେ ଯେ ଏନ୍ତା ଚେହେର୍ ଚେହେର୍ ବାଗି ଏଖା ଥିସି କି କେନ୍ତା ଯେ କି ଇଟା ଜୁରି ଯାଇଥିଲା ଯେ ଏନ୍ତା ହେଇଛେ ଯେ। ମୁଇଁ ଯେବେ ଛୋଟ୍ ଥିନି ଆର୍ ବି ବନେଇଥିନି କିନି ଏନ୍ତା ହିଁ ହେଇଥିଲା। ତ ଇନ ଅଏଲା, ଆମର୍ ଗଛର ଅଏଲା ଇଟା ତିନ୍‌ଟା ବାଗି ପଡ଼ିଥିଲା, ତ ମୁଇଁ ସେଟାକେ ଶୁଖେଇଥିନି ସିଝେଇ କରି। ତାରପରେ ତେତେଲ୍ ଟିକେ ଦେଇଛେଁ, ଇଟା ଯେନ୍ ଅଉ ନେଇକେଁ ସେଟାକେ ବି ଦେଇଛେଁ। ତ ମୁଇଁ ଯେବେ ବି ବନାସି କିନି ଏନ୍ତା ଚେହେର୍ ଚେହେର୍ ବାଗି ଥିସି, ଲେକିନ୍ ଭିଡ଼ିଓରେ ଦେଖଲେ କିନି ବହୁତ ସୁନ୍ଦର ଥିସି ହେଁ। ମତେ ଦେଖଲେ ସେଟା ଲୋଭ୍ ଲାଗୁଥିସି, ଲେକିନ୍ ଇଟା କିନି ଚେହେର୍ ଚେହେର୍ ବାଗି ହେଇଥିସି। ତ ଇଟା ଜୁରି ଯାଇଥିଲା ଯେ ଏନ୍ତା ହେଇଛେ କି କେନ୍ତା ଯେ ମତେ ଘାଏ ବତାବ ହେଁ। ପହେଲା କିନି ମୁଇଁ ସୋରଷୋ ତେଲ୍ ଟିକେ ପକେଇଦେଲି। ସୋରଷୋ ତେଲ୍‌ରେ ଅଉକେ, ତେତେଲ୍‌କେ, ଆମଲାକେ କରି ମୁଇଁ ଭାଜିଦେଲି। ଭାଜି ହେଲା ପରେ କିନି ଇନ ଗୁଡ଼୍ ଟିକେ ଦେଇଥିନି, ଗୁଡ଼୍ ସାଙ୍ଗେ ସାଙ୍ଗେ ଚିନି ଟିକେ ବି ଦେଇଥିନି ବଲ ତ, ଯେନ୍ ଚିନି ଶିରା ନାଇଁ ବନେଇଥିଲି କେଁ, ହେ ଚିନି ଶିରାର ଚିନି ଟିକେ ଦେଇଥିନି। କମ୍ ଗୁଡ଼୍ ହେଇଥିଲା କିନି ହେଥିର୍ ଲାଗି। ଆର୍ ଗୁଡ଼୍ ନାଇଁ ଦିଆ ନା ବୁଆ, ଇଟା ଭଲ୍ ଲାଗ୍‌ବା କି କେନ୍ତା ଯେ ବାଗି ଲାଗ୍‌ଲା ମତେ, କାରଣ ବହୁତ ହି ଚୁପା ଚୁପା ଟାଇପ୍‌ର ହେଇଯାଇଥିଲା। ତ ଇଟା କିନି ବନେଇ କରି ଟିକେ ମିକ୍ସ କରିଦେନି। ମିକ୍ସ କଲା ପରେ କିନି ଚିନି ଶିରା ଟିକେ ଦେଇକରି ବହୁତ ବଢ଼ିଆ ଦିସ୍‌ଲା ବଲ ତ, ତାର୍ କଲର୍ ବି ବହୁତ ବଢ଼ିଆ ଦିସ୍‌ଲା, ଆରୁ ବହୁତ ବଢ଼ିଆ ବାସ୍ନା ବି ଆସୁଥିଲା। ଦେଖିପାରୁଥିବେ ପୁରା ମାନେ ତେତେଲ୍‌ର ଖଟା, ଆମଲାର ଟିକେ, ଇଟା ସବୁ ମିକ୍ସ କରିଦେଇଛେଁ। ଟିକେ ବାଗି ଆଚାର୍ ତ ମୁଇଁ 2-3 ଦିନ୍ ଖାଇଦେମି ବେଲକେ ସରିଯିବା ନି କେଁ। ତ ପୁରା ଖଡ଼ଖଡ଼ା ଲାଗ୍‌ଲା ବୋ, କାଣା କହେମି। ଆମର୍ ଘରେ ଥରେ ବନେଇଥିନି ଯେ ବି ଏନ୍ତା ହେଇଥିଲା, ମୋର୍ ମା ଘର୍ ଥି ବନେଇଥିନି ବେଲକେ। ତାପରେ ଇନ ମସଲା ଦେଇଥିନି, ପାନ୍ ମୁହୁରି, ତାପରେ ମେଥି, ତାପରେ ଜିରା ଧନିଆ, ତାପରେ ସୋରଷୋ, ମିର୍ଚା ଗୁଣ୍ଡ, ନୁନ୍ କରି ଏଟାକେ ମିକ୍ସ କରିଦେଇଥିନି। ତ ଖାଇ ଦେଖଲି ଯେ କିନି ଭଲ୍ ତ ଲାଗଲା, ସ୍ୱାଦଟା ଭଲ୍ ଲାଗୁଥିଲା, ଲେକିନ୍ ସେ ଯେନ୍ ଅଉ ଯେନ୍ ଆଚାରଟା କିନି ପୁରା ମାନେ ଚେହେର୍ ଚେହେର୍ ବାଗିର୍ ଲାଗୁଥିଲା। ମତେ ଲାଗଲା କିନି ଇଟା ଜୁରି ଯାଇଥିଲା ନା ଯେ ଭେଲ୍ ଏନ୍ତା ଲାଗଲା ବୋଲିକରି। ତାର୍ ପରେ ମୁଇଁ ଭିଡିଓକେ ଶେଷ କରିଥିନି। ସତ୍ ସତ୍ କଥା ହିଁ କହେବାର୍ କଥା, ବହୁତ ବଢ଼ିଆ ହେଇଥିଲା, ଏନ୍ତା ହେଇଥିଲା, ହେନ୍ତା ହେଇଥିଲା, ମୁଇଁ ବେଶୀ ଉଞ୍ଚେ ଚଢ଼େଇ କରି ନାଇଁ କହି ଜାନେ। ତ ବାଏ।